ବର୍ତ୍ତମାନ। ବହୁତ ଭିଡ଼ ପୁରା ଦେଖୁନ୍। ଏତ୍କି ଭିଡ଼, ଏତ୍କି ଭିଡ଼ ଆପଣ କେବେ ବି ଦେଖିଥିବେ। ମକର ସଂକ୍ରାନ୍ତି ଆଜି ସୋମବାର ଦିନ ପଡ଼ିଛେ। ବହୁତ ଭିଡ଼ ପୁରା, ଯେନ୍ଟା କି ପୁରା ବହୁତ ଭିଡ଼, ବହୁତ ଭିଡ଼ ବଲୁଛୁ। ଦାଦା ସାଙ୍ଗେ ବି, ଦାଦାକେ ବି ଦେଖୁନ୍ ଟିକେ। ଏତ୍କି ଭିଡ଼, ପୁରା ବହୁତ ଭିଡ଼। ସୋଫା ଲଢ଼ା ବଲସନ୍, ଯେନ୍ଟାକି ବାଲିରେ ଆପଣ ଯଦି ଶୁଇଦେବେ ବେଲେ ଆପଣଙ୍କ ଦିହି ମୁଡ୍ ସବୁ ହଲାବା। ଆପଣ ଦେଖିବେ ଲହଡ଼ା ଦେଖିବେ ସମୁଦ୍ର, ପୁରୀ ନଦୀରେ ସମୁଦ୍ରରେ ଲହଡ଼ା ଦେଖିଥିବେ। ଭିଡ଼, ମୋ ଲାଇଫରେ ଫାର୍ଷ୍ଟ ଟାଇମ୍ ଦେଖୁଛେ, ଆସିଛେ। ବହୁତ, ବହୁତ, ବହୁତ ଭିଡ଼ ପୁରା। ବହୁତ, ବହୁତ ଭିଡ଼। ଯେନ୍ଟା କହେସନ୍ ଆମେ ଗୋମତୀ ନଦୀରେ ପୁରା ଭାଇମାନେ ବୋଧେ ବେଶୀ ଫ୍ରେଣ୍ଡ ମିଲି ଯାଏସନ୍ ଏଇ ଜାଗାରେ। ମୋର୍ ସାଙ୍ଗମାନେ ସବୁ ଯେତେ ନାଇଁ, ମୋର୍ ସାଙ୍ଗମାନେ ବହୁତ ମିଲି ଯାଏସନ୍। ହଁ, ଦେଖ ମୋର୍ ସାଙ୍ଗ, ଏଇଟା ମୋର୍ ଭାଇ ଗୋଟେ ସାଙ୍ଗ ହେଇଗଲେ ପୁରା। Thank you, thank you ଭାଇ, ସପୋର୍ଟ କରବେ ଟିକେ। ମୁଇଁ କହିଥିଲି କି ଦେଖାମି ଦୁକାନ ମାନେ ବୋଲିଥିଲି, ଗୋମତୀର ଏଇଟା ଦେଖୁନ୍। ସବୁ ଦୁକାନ ମାନେ ପାଛେ ପାଛେ ବସି, ଏଇଟା ବହୁତ ଭିଡ଼ ଲାଗିଛନ୍। ଏଇଟା ଦେଖୁନ୍, ଦୁକାନ ମାନେ ବହୁତ ଲାଗିଛେ। ବହୁତ ସେ ଚଷମା ଦୁକାନ ବି ଅଛେ ସେ ଜାଗାରେ। ଆଉ ବହୁତ ଭିଡ଼ ବି ଅଛେ ସେ ଜାଗାରେ। ଦେଖୁନ୍, ଏଇଟା ସବୁ ଜିନିଷ ଅଛି ଆମର। ଦେଖିଦଉନ୍ ଟିକେ ଆପଣମାନେ, ଯେନ୍ ଜିନିଷ ମାନେ ଅଛି ଜାଗାରେ। ବହୁତ ବଢ଼ିଆ ଜିନିଷ ମାନେ ବସିଛେ ଏଇଟା। ମୋର୍ ଫ୍ରେଣ୍ଡ ମାନେ, ମୋର୍ ୟୁଟ୍ୟୁବ୍ ଫ୍ରେଣ୍ଡ ମାନେ ମିଲିଗଲେ, କାଣା କହୁଛେ ଶୁନ। ଆମେ ତାର୍ ଫ୍ରେଣ୍ଡ ନି ହୁଏ। ମୋର୍ ସାଙ୍ଗଟେ କହୁଛେ, ମୁଁ ତୁମର ଫ୍ରେଣ୍ଡ ନେସେ ବୋଲଛନ୍। ବହୁତ ବଢ଼ିଆ। ଲେକିନ୍ ମୋର୍ thank you, ବହୁତ ବଢ଼ିଆ ଲାଗଲା, ବହୁତ ଖୁଶ, ବହୁତ ବଢ଼ିଆ। ଲାଇକ୍ କରୋ, ସେୟାର କରୋ। ସବସ୍କ୍ରାଇବ କରୋ। Very good. ଇନ ବୋଲି କିଛି ଅଛେ ଖାଇବାର୍ କେ ଏଇଟା କାଣା ପ୍ରସାଦ କି ଆମର ସାଧାରଣ ଲୋକ ଖାଇବାର୍ ଲାଗି ବନେଇଛନ୍? ମିଠା ଖାଇବାର୍ ଲାଗି। ଇନ ଇ ଜାଗାରେ ଆମର ତମେ ଯେନ୍ ଦର୍ଶକ ମାନେ ଆସନ୍, ତାଙ୍କର ଖାଇବାର୍ ଲାଗି କିଛି ମିଠା ମାନେ ବନେଇଛନ୍। ଇନ ମାଲପୁଆ ଅଛେ, ରସଗୁଲା ଅଛେ, ଆମର ଗଜା ବୋଲସୁଁ, କାଜୁ, ବହୁତ କିଛି ଅଛେ। ଆମେ ତ ସବୁଥର ନାଁ ଜାନବାଟା ମୁସ୍କିଲ ହେ ଇହାଦେ କହବାର୍ ଗଲେ। ଦାଦା ମାନେ ବଢ଼ିଆ ପୁରା ମସ୍ତ ଦୁକାନ ଦେଇଛନ୍ ଇ ଜାଗାରେ। ଦେଖୁନ୍, ବହୁତ ବଢ଼ିଆ ଦାଦାଟେ ବି ଅଛନ୍, ସପୋର୍ଟ କରବେ, ବହୁତ ବଢ଼ିଆ। Thank you ଦାଦା, thank you. ବହୁତ ବଢ଼ିଆ ଦାଦା, ସବୁ ଠିକ୍ ଚାଲିଛେ ଦାଦା? ବହୁତ ବଢ଼ିଆ ଦାଦା ତ? Thank you, thank you ଦାଦା। ଏଇଟା ଖାଲି ଭଗବାନ ଲାଗି ବିକବା ଲାଗି କି ସାଧାରଣ ଲୋକମାନେ ବି ଖାନା ଲାଗି ଏଇଟା? ଖାଇବା ଲାଗି ବି ଲାଗି, ଖାଲି ଭଗବାନ ଲାଗି ରେ? ବେଲେ ଏଇ ଜାଗାରେ ଛତିଶଗଡ଼ ହେଇଯାସି, ଆମେ ଓଡ଼ିଆ ଲୋକ୍ କି ଟିକେ ବୁଝି ନାଇଁ ପାରବାର୍। ବେଲେ କିଛି କଥା ନାଇଁ, ତାକୁ ଟିକେ ବୁଝିଦେମା। ବହୁତ ବଢ଼ିଆ, ବହୁତ ବଢ଼ିଆ। ଏଇ ଜାଗା ଆମେ ଯେନ୍ ମିଠା ଦେଖୁଛୁ ଆପଣମାନେ, ଆମେ ଖାନା ଖେଇ ବି ପାରମା ଓ ଭଗବାନ ଲାଗି କିଛି ପ୍ରସାଦ ବି କରିପାରମା। ବହୁତ ବଢ଼ିଆ, ବହୁତ, ବହୁତ ବଢ଼ିଆ। ଏଇ ଜାଗାରେ ଆମର କୁପି ବୋଲସୁଁ, ଆମେ ଓଡ଼ିଆରେ କାଣା ବୋଲସୁଁ? କୁପି। ଯେନ୍ ଟଙ୍କାଟେ ଭରିଦେଲେ ତମେ କେବେ ବାହାର କରବାର୍ ଲାଗି ମୁସ୍କିଲ ହେ। ଦେଖୁନ୍, ଏଇ ଜାଗାରେ ଯଦି ଟଙ୍କାଟେ ଭରିଦେବେ, ଏଇଟା ଯେନ୍ କଣାଟେ ଅଛେ, ଟଙ୍କାଟେ ଭରିଦେଲେ ବାହାର କରବାଟା ମୁସ୍କିଲ ହେ। ଯେନ୍ ଡାଙ୍ଗି ହୁତକୁତି ବାହାର କରସନ୍ ଆମ ଛୁଆମାନେ। ଏଇ ଜାଗାରେ ମିକି ମାଉସ ବି ଅଛେ, ଛୁଆମାନେ ପୁରା ଏନ୍ଜୟ କରସନ୍। ଆମେ ତ ଓଡ଼ିଶାରୁ ହଉ, ପୁରା ଛତିଶଗଡ଼ରେ କିଛି ବୁଝସନ୍ ନାଇଁ, ବୁଝବାର କି କନଫର୍ମ ନାଇନ। ମିକି ମାଉସ, ଆମର ଗୋମତୀ ନଦୀ, ଯେନ୍ଟା କି ଆମେ ଯଦି ଗୋମତୀ ନଦୀର ସବୁ କିଛି ଜାଣିଥିବେ, ମିକି ମାଉସ ଜାଗାରେ ବି ଉପଲବ୍ଧ ଅଛେ। Thank you, support କରୁଛନ୍ ସବେ, ବହୁତ ବଢ଼ିଆ। ସାର୍ ମାନେ ବି ସପୋର୍ଟ କରୁଛନ୍। ଗୋମତୀ ନଦୀ, ଯେନ୍ଟା କି ଡଭା ପାସେ ଅଛେ, ଅନକି ବୋଲସନ୍, ତାର ପାସକେ ଆଇଛୁଁ। ଦେଖୁନ୍, ସବୁ ଜିନିଷ ଦେଖବାର୍ କେ ପାଇବ ଜାଗା ଥିନ୍। ଦେଖ, ମଙ୍ଗଳସୂତ୍ର, କିଛି ଘଣ୍ଟା, ତାମାନେ ଘଡ଼ି ମିଲୁଛେ, ବହୁତ ଜିନିଷ ମିଲବାର୍ କେ, ଦେଖବାର୍ କେ ମିଲୁଛେ। ଦେଖ, ଦେଖି ତ ଆମର ଗୋମତୀ ନଦୀ ଯେନ୍ ଥିବା, ଅନକି ପାସେ ଅଛେ, ଡଭାର ଆଗକେ ଦେଖିଲେ ଆସିବେ, ସବୁବେଲେ ଜାନିପାରବେ। ଆଗକେ ଆସୁନ୍, ଟିକେ କମେଣ୍ଟ କରୁନ୍ ଦାଦା, କାଣା ବଢ଼ିଆ। ଜୟ ଶ୍ରୀରାମ, ଜୟ କୌଶଲ, ଜୟ କୌଶଲ, ଜୟ କୌଶଲ, ଜୟ କୌଶଲ, ଜୟ କୌଶଲ, ଜୟ ଶ୍ରୀରାମ। Thank you. ବହୁତ ବଢ଼ିଆ, ବହୁତ ସପୋର୍ଟର ମାନେ ଅଛନ୍ ଭାଇମାନେ ନା। ଏତ୍କି ବଢ଼ିଆ, ଏତ୍କି ଖୁଶ ଲାଗଲା, ଯାଇ ଆସିକରି ନିଜର ସପୋର୍ଟର ମିଲଲେ ବହୁତ ବଢ଼ିଆ ଲାଗ୍ସି, ବହୁତ, ବହୁତ ବଢ଼ିଆ ପୁରା ଲାଗ୍ସି, ଏତ୍କି ବଢ଼ିଆ ଲାଗ୍ସି ନିଜର ସପୋର୍ଟର ମିଲୁଥିବେ, ଯେନ୍ଟା କି ଆମର କୌଶଲ ରାଜ୍ୟରେ ଅଛନ୍, ଜୟ ଶ୍ରୀରାମ ବୋଲଛନ୍, ବହୁତ ବଢ଼ିଆ ପୁରା। Thank you, all of you. सब्जी बाजार भैया, सब्जी बाजार। ये भैया बटर है, कितना रेट उसका? 30 रुपया किलो। बहुत बढ़िया, यहाँ पे सब्जी के बाजार भी ले, बटर किलो 30 रुपया है। बहुत बढ़िया। मोबाइल पे भरो, यूट्यूब पे भरो, मोबाइल पे भर लीजिए इसको। ये घूमता है? हाँ, ये घूमता है। क्यों घूमता है? ये शक्ति वाला होता है। शक्ति, महादेव का शक्ति से। ये भोले बाबा महादेव जी का शक्ति। इसलिए घूमता है ये।